ରେ, ଖପକଲା ରେ, ଲା ରେ ଲା ରେ। ଆଉଛୁ କ। ଏ ଦଦା। ଆହା, ହା, ହା। ଇଟା ସେ ଅନାଦି ଏକା ଯିବୁ। ଅନାଦି, ପାଉଚ୍ ଗୁଟେ ହେଲେ ଆନିଦି ରେ ଅନାଦି। ତୋତେ ଖାଲି ଏକ ଦଗିଆ ଖୁଜୁଥିବି ଖାଲି। ଆ, ଜଲଦି ଆ, ଜଲଦି ଆ। ଏମରଜେନ୍ସି କାମ ଅଛେ, ଆ। ମତେ ନି ଖୁଜବୁ ଯେ କାହାକେ ଖୁଜବୁ ବୋ? ହୋ, ଯାଉଛେଁ ର, ର। ହୋ। ଯେଡ଼େ କାମ ହେଲେ ବି ମୁଇଁ ନି ଥିଲେ ତୋର କାମ ହେଲାନ। ଅନାଦି, ପାଉଚ୍ ଗୁଟେ ଆନିଦି। ଯାଉଛେଁ ର। ହଁ, ବଢ଼ିଆ ପିଲା, ଏକ ନମ୍ବର। କେନ୍ତା? ନା ବୋ। ବଢ଼ିଆ। ହଁ। ଏ, ତୁଇ କାହିଁ ପଲାସୁ ବୋ? କାହିଁ ଯିବି ବୋ? ଡ୍ୟୁଟି। ତୋ ଡ୍ୟୁଟି? ହଁ, ଠିକ୍ ଅଛେ। ଏ, ଶୁନ୍ ତ। ହଁ, କହ। କେନ୍ତି ବାହାରଲୁ? ଆରେ, ଆସିଥିଲି। ଜାନୁଛୁ କା? ଏ ଦା, ଏ ଦା। ଇଟା ଭରଦରିଆ କେନ୍ତି ଭାଗୁଛୁ? ଭରଦରିଆ ଆକ୍ଚୁଆଲିରେ କହେବି ବେଲେ ଇଟା ମୋର୍ ଏକ୍ସ ଶ୍ୱଶୁର ଘର ଅଛେ ବେଲେ ଆସିଛି। ଏକ୍ସ। ନା ବୋ, ବହୁତ ହେଇଛି ବି ଏନ୍ତା କାଁ ହେଉଛୁ? ଏ, ବହୁତ ଥିବା ଯେ କାଁ ହେଲା ବୋ, ମୁଇଁ, ତୁଇ ଜାନି ନି ପାରୁ, ଆମର୍ ଟାକା ହେଇଛେ, ଓ। ଦଦା, କେତେ ଆଡ଼େ ଉଷୁନା ହଉଛେ କହ, ବଢ଼ିଆ କହେ। ଏ, ଶୁନ୍ ତ। ଗୁଟେ କଥାଟେ କହେବି ବୋ। ଗୁଟେ କହେବୁ କାଁ ବୋ, ମୁଇଁ ଗୁଟେ କଥା ନି ଶୁନେ। ଆଉ କେତେଟା କହ? ଗୁଟେ ତ କହେଲେ ତ ଅକାଲ ଅକାଲ ହେଇଯିବା ବୋ। ଦେଢ଼ଟା ନି ହେଲେ ଅଢ଼େଇଟା କହ। ନି, ନି, ଗୁଟେ କହୁଛେ, ତୋର୍ ହେ ଦେଢ଼ଟା ଦୁଇଟା ରଖିଥା। ଶୁନ୍ ତ। ଗୁଟେ ନେ ଦେଖିଛେଁ ଜିନିଷଟେ। ଗୁଟେ ନେ ଜିନିଷଟେ ଦେଖିଛୁ? ହଁ। ଓହୋ, ଦେଖଲୁ, କେନ୍ତା ଦିଶୁଥିଲା? ହେଣ୍ଡ ଲେଖେଟା ଅଛି, କାଣା ଅଛି ଯେ କେ ଜାନିଛେ, ହଣ୍ଡଲା ଏ କହୁଥିଲେ ବୋ। ହଣ୍ଡଲା? ହଁ, ସୁନା ରୂପା ପରେ କେତନି କେତେ ଥିସି। ସୁନା ରୂପା ଥିସି? ହଇ ବୋ। ଇଏ ବେଟା ରେ, କଡ଼ା କଥାଟେ କହିଲୁ ବୋ। ଏ ଯିମା କେ? ଯେ କିଛି ନି। ଗଲେ ତ ଜାନମା କା, ନି ଗଲେ କାଁ ଲେଖେ ଜାନବୁ କହ? ଇ ହଣ୍ଡଲାର କଥା କହିଲୁ ଯେ ମହା ଗୁପତ କଥାରେ କହିଲୁ। ଶୁନ୍ ତ ଏ ଦୁଦା। କହ। ଅଖାଲ ଅଖାଲ ସୁନା ରୂପା ପରେ ବୋ ଭିତରେ ବୋ। ଅଖାଲ ଅଖାଲ ସୁନା ରୂପା ଅଛି? ହଁ। ବେଟା ରେ, ବୋହିବାରଟା ଅଡୁଆ ହେଇଯିବା। ଅଡୁଆ ହେଇଯିବା। ଭାର ଗୁଟେ ଗୁଟେ ଧରିକିନା ପଲାମା। ଭାର ନି ଲାଗେ ଲେଖେ ଲାଗୁଛେ। ଏଖେନ୍ ଯିମା? ହଁ, ନି। ବେଲ୍ ଟିକେ ଉହୁରୁ, ଆଉ ଟିକେ ଅନ୍ଧାର ହୁଅ ବାହାରମା। କାଁଜେ କହିଲେ, କିଏ ଗୁଟେ ଦେଖିଲେ ଯଦି ଭାଗ ମାଙ୍ଗଲେ କେନ୍ତା କରବୁ? ଯେ ଅନ୍ଧାରେ ଯିମା କେ? ହଁ ବୋ। କା ଡର ଲାଗଲାନ କେଁ? ନି, ନି ବେ। ଦଦା ହେଇକିରା ଡରୁଛୁ ଦେଖ। ମୁଇଁ ଡରେ ନି, ଯେ କାଁ କରବୁ? ହଁ। କୁଦି କୁଦି ଭାଲକେ ପଲେଇ ଯିବି, କିନ୍ତୁ ଡରେ ନି। ହଁ, ଠିକ୍ ଅଛି, ଶୁନ୍, ଯାଉଁ। ହଁ। ସବୁ କୋଇର କୁଡ଼ା ଯୁଗାଡ଼ ଯୁଗଡ଼ି କରି କରା ନା ରାତି ବାହାରମା। ରାତି ବାହାରମା? କାକେ କହେବୁ? କାକେ ନି କହେ। ହଁ। କାକେ ନି କହେ। ହଁ, ଆମରେ, ଚଲ୍। ହେଟା କହେବୁ କାଁ ରେ, ବେଡ଼ା ହଉଛୁ। ଚଲ୍, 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 ଚଲ୍। କଥାବାର୍ତ୍ତା ନି ଲାଗୁ। ଏକ ମୁହାଁ ଭାଗମା, କାଁଜେ କହିଲେ କିଏ ଗୁଟେ ଶୁନଲେ ଫେର୍ ସାଙ୍ଗେ ସାଙ୍ଗେ ଗୁପା ହେଇଯିବା। ଓହୋ। ହେଲା? ହଁ, ହଁ। ଚାଲ୍। ଏ, ଶୁନ୍। ଯେ ହଣ୍ଡଲାଟା ସିନେ ଅଛେ, କୁଡ଼ବାର ଅଛେ। ଏ, ହଣ୍ଡଲାର କଥା କହେସୁ। ଏନ୍ତା କୁଡ଼ବି, ଏନ୍ତା କୁଡ଼ବି ଜାନି, ଗୁଟା ରିଙ୍କୁଆ କୁଡ଼ି ହେଇଯିବା। ଆବେ, ହେତ୍କି କୁଡ଼ବାର ନି ନା ବେ, ଯେତ୍କି କୁଡ଼ବାର ଅଛେ, ହେତ୍କି କୁଡ଼ୁ ନା। ଇ ଅନ୍ଧାର ରାତି ତୁଇ ଏନେ କୁଆଁ କୁଡ଼ବୁ କେଁ? ରିଙ୍ଗଟା ଖାଲି ତୁଇ ବନାବୁ। ହଁ, ବନାବି, ଚଲ୍। ଭୂତ ଭୂତା ଦେଖିକରି। ହେଇ! ର, ନି ପଲାବୁ। ଆମେ ହଣ୍ଡଲା କୁଡ଼ି ଯିମା କହିଲେ ତୁଇ ହେଦି ବାଗି ଦେସୁ ବେ। ତୁଇ ଭୂତର କଥା କହେବୁ କେ ରେ, ମରାବୁ କେ, ଜୀବନ ନେବୁ କେ ତୁଇ? ହଇ ବୋ, ନି କହେ, ଲେକିନ୍ ରାଜ୍ ବିକାରର କଥା ତୋତେ ସୂଚନା ଦଉଛେଁ। ଶଲା ଭୂତ ଯଦି ପଲେଇ ଆସଲା, ଭୂତକେ ଛାଡ଼ିକିନା ତୋକେ ପିଟବି ରଫା ଡେଣ୍ଟ ତି ଯେ ରଫା ଡେଣ୍ଟ ବନିଯିବୁ, ବୁଝିଲୁ କି? ରଫା ଡେଣ୍ଟ କହେସି ଶଲା, ତୋତେ ଦେଖାବି ମୁଇଁ, ତୋତେ କୁଡ଼େଇ ନେବି ମୁଇଁ। ହଣ୍ଡଲା ବୋ, ହଣ୍ଡଲା। ହଁ, ଚଲ୍, ଆଗେ ଚଲ୍। ହଣ୍ଡଲା କୁଡ଼ମା ବୋ, ହଣ୍ଡଲା। ହଇ ବେ, ବେଶୀ କିର୍ଲା ନି ଦେଖ, ଚେତି ଗଲେ ନା ଗୁପା ହେଇଯିବା। କିଏ ଚେତବା? ଆବେ। ଆଦି ତୋର ବୁଆକେ ଦେଖଉଛୁ ବେ ରାସ୍ତା। ବୁଆର କଥା କହୁଛୁ। ଅନ୍ଧାର ରାତି ତୋତେ ଆଇନଛେ ଯେ ଇଟା ମାନେ ନୁହେଁ କି ଯେ ବାଟ ଘାଟ ନି ଦେଖେ କେବେ? ଆୱା ତୋର ପଦି ବି ବାଟ ଦିସି କେ? କାନ୍ଦ, ନି କାନ୍ଦ ରେ, ନି କାନ୍ଦ। ଶଲା ହଣ୍ଡଲା କୁଡ଼େ ଆନିଛେ ଦେଖ ତ ମରା। ଆରେ ଇଦି ଆ, କାନ୍ଦ ନି। ଏ। ହାଁ? କାଣା ଗୁଟେ ଦିଶୁଛେ ହେଟା? କାଣା ଦିଶବା ୟାର, କାଣା? ଏ, ଏନ୍ତା ଦିଶବା ବେଲେ ମୁଇଁ ନି ଯାଏ ବୋ। ତୁଇ ନି ଯାଉ? ଦୁଇଟା ଟୁକେଲ ଗଲେ ବେ। ସଜନୀ। ସଜନୀ ରେ ସଜନୀ। ଆ ସୁନ୍ଦରୀ, ସୁନ୍ଦରୀ। ଶୁନ୍, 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 ମତେ ହେଲେ ବି ଟିକେ ନା, ମାନେ, ଠିକ୍ ନି ଲାଗ୍ବା। ହେଲା? ନି ଲାଗ୍ବା? ନି ଲାଗ୍ବା। ହେଲେ ବି ଠିକ୍ ଲାଗୁଛେ ରେ, ୱାଓ। ତୋର୍ ତ ଟାୱାର କହିଲେ ଖମ୍ଟା ଉପରେ ଧରଛି, ଆ। ଏ ହେ, ଶୁନ ତ। ଏ ସୁନ୍ଦରୀ। ଶୁନ ଗୋ, ଏତ୍କି ରାତି କାଇଁ ଯାଉଛ ଗୋ? ତମକେ ଏ ଶୁନ। ଏତ୍କି ସୁନ୍ଦରୀ ସୁନ୍ଦରୀ ଅଛ, କିଏ ଉଠେଇ ନେଇ ଗଲେ କେନ୍ତା କରବ? ନା ବୋ, ଏତ୍କି ରାତି ଘରୁ କାଁ କରି ବାହାରସନ୍ ବୋ? କିଏ ଜାନେ, ବିହା ହେଇକିନା ଗୁଟେ ଗୁଟେ ରଖି ପକଉନ। ଆରେ କେତେ ବଢ଼ିଆ ସୁନ୍ଦର ସେ ରହେସି। ଏତ୍କି ସୁନ୍ଦର ଅଛେ ଯେ ମୁଇଁ ଚାହିଁଲେ ଏଖେନ୍ ଉଧଲିଆ ନାଇଁ ଯିବି। ଉଧଲିଆର କଥା କହୁଛୁ, ଗୁଟେ କେତେ ବିହା ବି ପଉଛେଇନୁ। ଯେ, ଏ ହେ, ସୁନ୍ଦରୀ, ଇମାନଙ୍କର ଅଣ୍ଟା ଅଲଗି ହୋ। ଏ ଶୁନବାର ନି କିଛି ନି ରେ। ଏ ହେ। ଦେଖ, ସଜନୀ। ଶୁନ ନା। जाने मन, दिल जाने मन। କାଁ କରସି ରେ? ଏନ୍ତା ସୁନ୍ଦରୀ ଯଦି ମିଲଲେ ନା, ଆମେ ଖୁସ୍ ହେଇଯିସି। ମା, ଏତ୍କି ପ୍ୟାର କରସ କାଁ ଗୋ ମତେ? ଏ ଆଦି, ଏକ ନମ୍ବର ମାଲଟେ ପାଇଛେ, ଏକ ନମ୍ବର। ଏ, କି ଲାଭ ନିବା ପିଟି ଦେବି ତୋର। ହଁ, ଏ, ଛାଡ଼ବା ଲାଗି ମନ ନି ଲାଗବାର। କେନ୍ ଥିଲା? ଏ ଆଦି! ଆଦି ବା! ଏତେ ଟେନସନ କାଇଁ ନଉଛୁ ୟାର? ତୋର ବୋହୂ ସାଙ୍ଗେ ଅଛେ, ତୋର କେତେ ପ୍ୟାର। ଏଖେନ୍ ଦେଖିଥିଲି ୟାର, ଏଖେନ୍। ଏ ଆଦି! ମରିଯିବି ରେ, ମରିଯିବି, ନି ବଚା। କେନ୍ ଦିଉଛେ ରେ ତୋର ଗାଲ? ବେ! ଏ ମରି, ଏ କାହି ଗଲା? କାହି ଗଲା? ପୁଟଲେଇ ଦିଲା। ଶୁନ୍, ଶୁନ୍, ମୁଇଁ ନି ଜାନି, ହେଲା? ଶୁନ୍, ସେ ମୋରଟା ବି ମାନେ ଧରିକିରି ସାଙ୍ଗେ ପଲେଇ ଗଲା। ତୋତେ ତ ବୁହି, ତୁଇ ତ ପ୍ୟାର କରୁଛୁ ବୋ, ଅଧା ରାତି ବେଲେ ପ୍ୟାର କରୁଛୁ। ଏ, ଟାମର ତ ଟାମର, ଛାତିକେ ଟାମର। ଧକ୍ ଧକଉଛେ। ଧକ୍ ଧକାବାର କଥା ନି କହ। ଟିପି ନାକେ ଏକ ସୁରିଆ ପଲାବି ଯେ ଡାଇରେକ୍ଟ କୁଚରି ଏତେଲ ପଲାବି ଘରକେ ୟାର। ତୋର ହଣ୍ଡଲା ଚମକି ଆସିଛେ। ଶୁନ୍, ଶୁନ୍। ହେ ରେ, ହେଟା ମାନେ କିଛି ନି ଥିବା, ଛାଡ଼, ଛାଡ଼, ଛାଡ଼। ହେ, ମନକେ ଭରମ ନି କର ରେ, ମନକେ। ଭରମ ଏଖେନ୍ ପୁଟଲେଇ ଦିଲା, ପୁଟଲେଇ ଟେକିକିନା ନେଇ ଗଲା ମତେ ପାପ କରିକିନା, ମରବି କେ ତୋର ହଣ୍ଡଲା ଚକରତି। ଶୁନ୍ ତ, ଶୁନ୍, ହେନ୍ତା ଯଦି କରବାର ଥିତା ନା, ହଁ। କରିଥିତା। କାଣା କହିଥିତା? ମାନେ, ଆମର କିଛି କ୍ଷତି କରିଥିତା, ନି କରଲା। ଚଲ୍। ଡରନା ଜାଗା କେନ୍ କେ ଆନଛୁ ରେ? ଏ ହେ, କାହିଁ ଗଲ ଗୋ, ହୋ ସୁନ୍ଦରୀ। ଆରେ, ତୁଇ ହେ କଥା ନି ପକାନ ବୋ, ଡରାବୁ କେ ମତେ ଫେର୍? ନି, ହଣ୍ଡଲା, ହଁ। ହଣ୍ଡଲା କୁଡ଼ବି ଏଖେନ୍, ଚଲ୍, ତୋର। ଚଲ୍, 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 ଚଲ୍। ହିସାବ ସେ ଆଇବୁ, ହିସାବ ସେ, କରେ କରେ। ଘିଚିକିନା ମାରିଦେବି କେତେ କନ। ହରବର ନି, ହରବର ନି। ଦେଖ, କଟା କୁଟି, କଟା ଛଟା ମାରମି। ଶଲା ତୋର ଚକର ଥି ଆସିକିନା ନେ ମୁଇଁ ଫସି ଯାଇଛେ, ପୁଟଲଉଛନ୍ ନେ। କେ, କେ, ସୁନ୍ଦରୀ, ସୁନ୍ଦରୀ ଟୁକେଲ ଗିରା କେନ୍, କେନ୍। ତୁଇ, ହେଇ କୁଦା। ଦେଖ, ତୋକେ ନି, ତୋକେ ନି, ମାନେ ଯେ ଆସଲେ ମାରି ଦେବି ଖୋଜ କିନା। ଆଦି। ଏ, ତୋର ବୁଆର ମୁଡ ଶଲା ମାରି ଦେବି ଯେ ତୋର ବାପା ଡେଟେ। ମୋର୍ ନା କାହିଁ ଧରଲୁ? ବେ, ମୋର୍ ନା ଧରୁଛି ୟାର। ତୁଇ ମୋର୍ ନା ଧରଲୁ ବେ? ମୁଇଁ କେତେ କନ୍ ଧରଲି ବେ? ଆଦି କିଏ କହେଲା? ଅନାଦି କିଏ କହେଲା ବେ? ତୁଇ ଆଦି କହେଲୁ ବେ, ମୋର୍ ନା ଧରଲୁ, ଦଦାର୍ ନା ଧରିଦେବୁ ତୁଇ। ମୁଇଁ ନି କହି ରେ ଭାଇ। ତୋର୍ ନାଁ ଥି ଗଲେ କେସ୍ କରମି ଶଲା, ହଣ୍ଡଲା କୁଡ଼େ ପଲାବି। ଏ ଦୁଆ। ହଁ। ମୁଇଁ ନା ନି ଧରି। ନା କେ ନି ଧରବୁ ବୋ, ଇଜ୍ଜତ ଟିକେ ହେଲେ ଦେବୁ। ହଁ, କୁଡ଼ବା ଟିକେ ଦେଖ ନବୁ, ତ ଇଜ୍ଜତ କେ ଦେଖସୁ କେ ଅଧା। ତତେ କହେଲି ପରେ ବୋ, ଏଖେନ୍ ଯଦି କୁଡ଼ବି ବେଲେ ଗୁଟେ ବୋରିଂ କୁଡ଼େ ହେଇଯିବା। ହଁ, ତ ଆନି କୁଡ଼, ବୋରିଂ, ବୋରିଂ ନି କୁଡ଼। ଆଇଲା ନ, ଜାଗା ପାଖକେ ଆଇଲା ନ, କଲି କଲି। ଆସୁଛି। ଶଲା ଜୀବନ ନେବୁ କେ ରେ ତୁଇ? ଆରେ ନିଜେ ନିଜର ଭିତରେ ଲଢ଼ମା ବେଲେ ହେବା କେ? ତୁଇ ତୁତନା ନେ କାଏଁ ଲାଇଟ୍ କେ ମାରିଛୁ ବୋ? ହାତ ବେ, ସେ ଗଛଟା ବେ। ଆମ ପାସ୍କେ ଟିକେ ଆବୋ, ଡର ଲାଗୁଛେ। ହଁ, ଚଲ, ଅଛେ ବୋ, ଅଛେ, କାଇଁ ନି ଯାଏ। ମତେ ଚୁଟେ ମାରିଦେଲେ କେନ୍ତା କରବି? ତାକତ୍ ନି ହେବାର, ରଫା ଉଚାବାର ଲାଗି। ଧନୀ କେନ୍ତା ବନବୁ ରେ, ଧନୀ? ଧନୀ ବନମା। ଚଲ, ଉଡ଼ା। ଆଦି। ଏ ନା ଧରଲୁ ବେ? ନା ବୋ, ଏ, ନା ବୋ, ଏ ଦା। ମୁଇଁ କେତେବେଲେ ନା ଧରଲି ବୋ? ନା କେ ନି ଧରବୁ ବୋ। ମୁଇଁ ନି ଧରି ବୋ। ହଁ ଯେ, ମୋର୍ ଭାଇ ହୋ, ଭୁଲ ଭଟକା ହେଇଯିସି, ହେଲା। ହଁ, ଚଲ, ମାର। କୁଡ଼ି କୁଡ଼ା କେନା ଧରି, ହଁ, ଫୁଁଖେଇ କିନା ପଲାମା। ଆଟି ଆଟି ଗିର୍ ଘାର ମାର। ଏ ଅନାଦି। ନା ବେ, ମୋର୍ ନା କାଁ କରି ଧରଲୁ ବେ? କେନ୍ତା ହଇବ, ମୁଇଁ ତ କୁଡ଼ବାର୍ ଥି ବ୍ୟସ୍ତ ଅଛେଁ, ତକୁ ତୋର୍ ନା କେ ମୁଇଁ କେତେ କନ୍ ଧରଲି ବୋ। ନା ବେ, ମୋର୍ ଡେଭରି ଆଁଖଟା ଫକଉଛେ ବୋ। ଫଡ଼ଫଡ଼ଉଛେ ଯେ। ଶୁନ୍ ତ। ହଁ। ଇ ହନ୍ଲା କୁଣ୍ଡି ଚଲେଇ ଫେଲବୁ। ପଲେଇ ତ ଆଇଲା ଆଇଲା ବେଲେ ନେଇ ଆନଲି। ହେଁ? ଇ କୁଡ଼ବି। କୁଡ଼, କୁଡ଼। ଅନାଦି। ତୋର୍ ବୁଆ କହୁଛେ। ଏ, ଇଟା କାଣା ବୋ? ତୋର୍ ବୁଆ। ଏ, କାଣା ବୋ? ଏ, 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 ନା ବୋ। ଏ, ବୁଆ ଗୋ। ଏ ହେ, ଏ ହେ। କେନି ପଲେଇ ଗଲୁ ବୋ? ନା ବୋ, ହେନ୍ତା କାଇଁ ଡରାସୁ ବୋ? ତତେ ଡରାବାର୍ ନି ବୋ। ଶଲା ମୁଇଁ ନିଜେ ଡରି ଯାଉଛେଁ, ତତେ କେନୁ ଡରାବି? ବୁଆ ଗୋ, ତୋର୍ ହେଲା। ଡରାବାର୍ ନି କହେସି। ଶଲା ପେତେନ୍ ଗୁରାର୍ ସାଙ୍ଗେ ଡ୍ୟାନ୍ସ କରୁଛେ। ପେତେନ୍ ଗୁରାର୍ ସାଙ୍ଗେ କହେସି। ମୋର୍ ଜୀବନଟା ଯେ ପୁକ୍, ପୁକ୍, ପୁକ୍ କରୁଛେ। ପୁକ୍, ପୁକ୍ ର କଥା କହେସୁ। କାନ୍ କାଣା ହେଲା ଜାନଲୁ? ଜାନିଛେଁ, କହି ନି ଲାଗେ। ଶଲାକେ ଏତେ କନାନୁ, ଯେତେ କନୁ ଆସଲା, ଏତେ କନୁ ଗୁଟେ ଗୁଟେ ପାଉଜ୍, ଗୁଟେ ଗୁଟେ ପାଉଜ୍ ମାରତେ ଯାଉଛେ, ଶଲା କେତେ କନ୍ ଲେ ନିଶାନି ଧରବା। ମୁଇଁ ଯେତେବେଲେ ଯଦି ଚାଲସି ନା, ସେ ଦୁହିଟାକେ ଦେଖସି ବୋ। ଦେଖସି କହନି ୟାର, ଦେଖସି କହନି, ଶଲାକେ ସବୁ ଆଁଖ୍ ଲୁମଲେ ସପନ ଥି ପଲେଇ ଆସୁଛନ୍, ଦିନ ମାନେ ବି ସପନ ଦେଖି ପକଉଛେ। ଏ, ନି ଆସତ ତ ରାତି? ଏ, ନି ଆସତ, ଆସବାର କଥା ବି ଲାଗୁଛେ। ଆଉ ହଣ୍ଡଲା ପଣ୍ଡଲା କୁଡ଼ି ଯିବାର ନି, ହେଇଗଲା ଯୁଆ। ତାନ୍ତ୍ରିକ ଗୁଟେକେ ଡାକମି ଆଉ ପୂଜା ପାଠ କରାମି। ନି, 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 ଆଉ ଯିବାର ନି ନ କି ପୂଜା ପାଠ କରାବାର ନି ନ ଭାଇ। ଏ ଚଲ୍, ଏ ଭାଗୁ ଯୋ, ଭାଗୁ। ତୋର ଚକର ଥି ମୁଇଁ ଫସି ଯାଇଥିଲି। ଚଲ୍, ଚଲ୍, ଚଲ୍। ଆଉ ଘର ପଲୋ। ଆଉ ନି କାନ୍ଦେ। କାଁ କାନ୍ଦବୁ ରେ ଏନ୍ତା? ତୁଇ ତ ମତେ ଡରେଇ ଦେଲୁ, କାନ୍ଦବାର କଥା କହୁଛୁ। ମୁଇଁ ନିଜେ ଡରି ଯାଇଛେଁ, ତୋକେ କେନୁ ଡରାବି ବୋ? ଚଲ୍, ଚଲ୍, ଆ।